ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର ଜୁହାର, ଗୁଡ୍ ମର୍ଣ୍ଣିଂ। ସକାଳୁ ସକାଳୁ ଗାଁରେ ତ ଅଛନ୍, ଦିଦିଙ୍କର ଗାଁରେ ହିଁ। ଆଉ ଛାତ ଉପରେ ଦେଖୁଛନ୍, ବାବୁ ଦୁଷ୍ଟାମି କରୁଛେ। ଇଆଡ଼େ ହେନ୍ତା କିଛି ସୁରକ୍ଷା କରବା ଲାଗି ହେନ୍ତା ଦେଖ କିଛି ବି ନାଇଁନ ଇଆଡ଼େ। ଆଉ ଇ ପିଲା ଗୁଟେ ଯେ ଧାଇଁ ଧାଇଁ ବୁଲୁଛେ ନା କେନ୍ତା, ଛାତ ପୁରା ଓଦା ହେଇଛେ, ବସି ଦଉଛେ ଦେଖ ତ। ଉଠ। ସକାଲୁ ଉଠଲା, ତାର ମସ୍ତି ଚାଲିଛେ। ଏତେ ଦୁଷ୍ଟାମି ପିଲା ଗୁଟେ, ଗାଁରେ ବି ସେ ସେନ୍ତି ଦୁଷ୍ଟାମି। ବାକି ଶୁଇକିନା ଅନଉଥିଲା ଯେ ମୁଇଁ ଇଟା କେନ୍ ଜାଗାରେ ଅଛେ, ସକାଲୁ ଯେନ୍ତା ଉଠଲା ବେଲେ। ଭଲ୍ ଲାଗୁଛେ ଏ ପରିବେଶ, ବଢ଼ିଆ ଜାଗାଟେ ହେଇଛେ। ଦେଖୁଛନ୍। ଦେଖୁଛନ୍ ତାର ଦୁଷ୍ଟାମି। ବାବୁ ଇନ ଦେଖୁଛନ୍ ଫୋନ୍, ସେ ବି ମୋର୍ ଦିଦିର ଶଶୁରର ଫୋନ୍କେ ଧରିକିନା, କିପ୍ୟାଡ୍ ଫୋନ୍କେ ଧରିକିନା ଏନା ମସ୍ତି କରୁଛେ। କାହିଁନା ଆଣ୍ଡ୍ରଏଡ୍ ଫୋନ୍ ମାନକେ ସେ ଚଲେଇ ଜାନସି, କିନ୍ତୁ ଇ କିପ୍ୟାଡ୍ ଫୋନ୍କେ ନା କେତେ ଅଜୀବ୍ ଲାଗୁଛେ। ସେ ହେଲୋ କରୁଛେ, କିନ୍ତୁ କିପ୍ୟାଡ୍ ଫୋନ୍ରୁ ହେଲୋ କେନ୍ତା କରସନ୍ ସେଟା କାନେ ସେ ଦି ଜାଣଲା। କାହିଁନା ବଡ଼୍ ଫୋନ୍ଟା ହାତରେ ଧରି ପାରଲେ କାଣା କିନି କାନେ ନେଇ ଦେଇପାରେ। ଆଉ ସେ ଆଉ ମୁଇଁ ଏନେ ବସିକିନା ସୋଫାରେ ମସ୍ତି କରୁଥିଲୁ। ଯିବାର ଟାଇମ୍ ବି ହେଇଥିଲା ନ, ରୋଷେଇ ସିଆଡ଼େ ଚାଲିଥିଲା। ଦିଦିଙ୍କର ଗାଁରେ ଆମେ 2 ଦିନ ରହିଲୁ। ଯିବା ବେଲକେ ଦେଖୁଛନ୍, ମୁଇଁ ବାବୁକେ ଏନେ ଧରିଛେ, ତାର୍ ମା ଯାଇଛେ ଗାଧି ବେଲେ ବାବୁ ଇନେ ଦେଖୁଛନ୍ ଶୁଇବା ଲାଗି। ସେ ପୁରା ହଇରାଣ ହେଇଯାଇଛେ, କାହିଁନା ସବେ ଗାଁକେ ନୂଆ କରି ଆଇଲା ବେଲେ ସବେ ଟିକେ ଟିକେ ଧରୁଛନ୍ ବୋଲେ ଛୁଆ ପୁରା ନିକେ ହଇରାଣ ହେଇଯାଉଛେ। ରେଡ଼ି ରୁଡ଼ା ହେଇସାରିଥିଲୁ, ସିଆଡ଼େ ରୋଷେଇ ଚାଲିଥିଲା, ମାନେ ରୋଷେଇ ବି ନାଇଁ ହେଇଥାଇ ତା ବୋଲେ ଚଲେ। ଆଉ ଆମକୁ କହିଲେ କି ମୋର୍ ଦିଦିର ମାନେ ଶାଶ୍ ମାନେ କହିଲେ କି ଚାଲ ବାରିଆଡ଼େ ବୁଲିକରି ଆସ୍ମୁ କହିକରି। ଏଇନା ଦେଖୁଛନ୍, ଝୁନଗା ବରବଟି ମାନେ ଲଗେଇଛନ୍। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା ପଟଲ୍ ଏନ୍ତା କିନା ଲଗାସନ୍, ଏନ୍ତା ଚାଷ୍ କେନ୍ତା କରସନ୍ ଏଟା ଦେଖିନି। କାହିଁନା ଘର୍ ମାନକେ କାଣା କରସୁଁ କିନି, ଆମେ ଗୁଟେ ଦୁଇଟା ଏନ୍ତା ରୁପି ଦେସୁଁ, ଫିର୍ ରାଞ୍ଜ ରୁଞ୍ଜା ଦେଇ ଦେସୁଁ। କିନ୍ତୁ ଇମାନଙ୍କର ଗୁଟେ ସିଷ୍ଟମ୍ ଅଲଗା, ବଢ଼ିଆ ଚାଷ୍ ବି ହଉଛେ ସେମାନଙ୍କର ଗୁଟେ। ଦେଖୁଛନ୍ କେନ୍ତା ମାନେ ରସି କେନ୍ତା ଗୁଡ଼େଇ ଗୁଡ଼େଇ କରି ଏନ୍ତା ରଖିଛନ୍, ଯେନ୍ଟା କି ଲହ ଯେନ୍ତା ଯିବା ଆଉ ବଢ଼ିଆ ହେବା କହିକରି। ମତେ ତ ବହୁତ ହି ପରିବେଶ ବହୁତ ହି ଭଲ୍ ଲାଗଲା ଇ ମୁଡ଼ସିଂ। ଆଉ ଦିଦିଙ୍କର ଗାଁ, ବଢ଼ିଆ ଗାଁରେ ଖଟୁଛୁ ଦିଦି ବୋଲି ବି ମୁଇଁ ତାକେ କହୁଥିଲି। ଆଉ ପ୍ରାୟ ଜାଗା ତାଙ୍କର ଖେତ୍ ବାଡ଼ି ମାନେ ଏନେ ଦେଖଉଥିଲେ। ବର୍ଷା ତ ତାର୍ ଆଗରୁ ହେଇଥିଲା, କାଦୁଅ ଲାଗି ଆମେ ନେଇ ଯାଇନ, ମୁଇଁ ମନା କଲି କି ନେଇ ଯାଉନ। ଆର୍ ସେ ଖେତ୍ ମାନକେ ଧାନ୍ ମାନେ ବି ରୁଇଥିଲେ ମୋର୍ ଦିଦି ଘର୍ ମାନେ, ସେଟା ମାନେ ଆମକୁ ଦେଖେଇ ଦଉଥିଲେ। ଖାଇ ପିଇକିନା ରେଡ଼ି ହେଲୁ ଆଉ ଦେଖୁଛନ୍ ବାହାରିବାର୍ ଲାଗି ଯେତ୍କି ବେଲେ ଇଟା ପ୍ରାର୍ଥନା ସବକର୍ ସାଙ୍ଗେ ଚାଲିଛେ, ବାବୁକେ ମୁଇଁ ଧରିଛେ, କାହିଁନା ମୁଇଁ ଇନେ ଯେତ୍କି ବେଲେ ଥିଲା ନିକେ ବାବୁ ନିକେ 10 ଥରକେ ମୁଇଁ ଯାଉଥିନି ଆର୍ ରାତିରେ 11 ବଜା ତକ୍ ବି ରହିକରି ଆସୁଥିନି। ଆର୍ ତାକେ ବେଶୀ ଟିକେ ମନେ ପଡ଼ବା। ମୁଇଁ ହେଥିର୍ ଲାଗି ଲାଷ୍ଟ ଟାଇମ୍ ମୁଇଁ ଧରି ପଛେ ଥିସି ଟିକେ ବଇନା ତାକେ କାନ୍ଧରେ ଟିକେ ପକେଇଛେଁ। ଇନେ ସବେ ତାଙ୍କର୍ ଫ୍ୟାମିଲି ପର୍ସନ୍ ମାନେ ବି ଥିଲେ, ପ୍ରାର୍ଥନା କରିକିନା ବାହାରିମୁ କହିକରି। ଆମେ ବି ବାହାରିମୁ ଆର୍ ସେମାନେ ନୂଆ ଆଇଲା ଲୋକ୍ ମାନେ ବି ବାହାରିବେ, ହେଥିର୍ ଲାଗି ଏକା ସାଙ୍ଗେ ଏନେ ପ୍ରାର୍ଥନା ଚାଲିଥିଲା। ଆଉ ସବେ ଆମେ କାଣା କିନି ବାହାରିବାର୍ ଲାଗି ରେଡ଼ି ହେଇଥିଲୁ। ଫାଇନାଲି ଆମର୍ ଯିବାର୍ ଟାଇମ୍ ହେଇଯାଇଥିଲା, ବିଦାୟ ନେବାର୍ ଟାଇମ୍। ଆଉ ବାବୁକେ ମୁଇଁ ଯେତ୍କି ବେଲେ ଏନେ କହୁଛେ ମୁଇଁ ଯାଉଛେ ନ, ଏନେ ଦେଖୁଛନ୍ ଭେଟ୍ ଘାଟ୍ ମାନେ ହେଇଯାଇଥିନୁ, ନମସ୍କାର ହେଇଯାଇଥିନୁ ସମସ୍ତଙ୍କର ସାଙ୍ଗେ। ଆସ୍ବା ବେଲେ ସତେ ବହୁତ ଦୁଃଖ ଲାଗଲା, କାହିଁନା ଛୁଆ ଏତେ ଦିନ ରହେଲା ଆଉ ଦିଦି ବି ରହେଲା ବେଲେ ବେଶୀ ଦୁଃଖ ଲାଗଲା। ମୋର୍ କାକି, ମୋର୍ ନନା ମାନେ ଦେଖୁଛନ୍, ସବେ ଏଇନା କାନ୍ଦି କାନ୍ଦିକିନା ଆମେ ବସିଛୁଁ, କାହିଁନା ଶାଶ୍ ଘର୍ ତ ସେ ରହବାକେ ପଡ଼ବା, ମା ଘର୍ ତ ସବୁଦିନ ନାଇଁ ରହି। ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ ଲାଇକ୍ କରିବେ।